ଭୋଗ ଦେଖ। ଓ, ହେଟା ବଲି ଘିଚୁଛେଁ ଫଟୋ। ଫଟୋ ନାଇଁ। ଖାଜା ନାଇଁ ଘିଚ ତ। ନି ହୋ। ବ୍ଲଗ ବନାମା। କ୍ୟା ଭୋଗ କାଣା? ଓ, ମୁଗଫଲି ପଡ଼ି যাব, ଅତି ନାଇଁ ଦିଅ। ମୁଗଫଲି। 2 ଦିନ ଭୋଗ ଖାଇବ। ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ଥିବେ। ତ ଫ୍ରେଣ୍ଡସ୍, ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆର୍ ଯେନ୍ ମାନେ ମତେ ନୂଆ ନୂଆ ଦେଖୁଛନ୍, ପ୍ଲିଜ୍ ଯାଇକି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନିଅନ୍, କାଏଁ ଗୋଟେ ଛୋଟିଆ ୟୁଜର୍କେ ଗୋଟେ ମୋଟିଭେସନ୍, ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଲାଗି ନେଇକରି ଆସ୍ମି। ତ ଆଜି ଆମର୍ ଇନୁ ହଉଛେ ଦୁର୍ଗା ପୂଜା। ତ ଆମର୍ ସାଇଡ଼୍ରେ ତ ବହୁତ ଧୁମଧାମ୍ ଦୁର୍ଗା ପୂଜା କରୁଥିବେ, କରୁଛନ୍ ବି। କିନ୍ତୁ ଇ ସାଇଡ଼୍ ନୁ ଜାନନ୍, ଇନୁ ମା ଇଟା କମ୍ପାନୀ ଇଟା ସୁତା ସୁତି କରୁଛେ ବୋଇଲେ ଇନୁ ଫଟୋ ଏକା ପୂଜା କରବେ। ତ ଦେଖୁନ୍, ଇଟା ସଜା ହେଇଛେ, ଇଟା ଆମର୍ ମଣ୍ଡପ। ତ ଗୁନ୍ ସୂତା ଏଠି ଯାହା ଅଛି ଦରକାର, ସବୁଠି ସଜା ହେଇକିରି ଅଛି। ତ ପୂଜା ତ ଆରମ୍ଭ ନୁହେଁ। କେନ୍ତା ଆସିଛି? କ୍ଲିୟର ଆସୁଛି ପୁରା। ଭୋଗ ଦେଖ। ଓ, ହେଟା ବଲି ଘିଚୁଛେଁ ଫଟୋ। ଫଟୋ ନାଇଁ। କ୍ୟା ଭୋଗ କାଣା? ଓ, ମୁଗଫଲି ବଲି যাব, ଅତି ନାଇଁ। ମୁଗଫଲି। ଗଲା, ପୂଜା ସରିଗଲା। ଏଟା ଭୋଗ ଦେଇଛନ୍ ଆମକୁ, ଏଟା କାଣା ଚନା, ଖିରି ଆଉ ମୁଢ଼ି। ମୁଢ଼ି କାଁ କରି ଦେସନ୍ କିଏ ଜାନେ, ବାକି ମାନେ ତାମିଲନାଡୁର ସବୁ ଜାଗା ପୂଜା ପାଠ ମାନେ ମୁଢ଼ି ଲଗାସନ୍, ତାକର୍ ରୀତି ରିବାଜ ଥିବା। ବାକି ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗିଛେ ବେଲେ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଏନ୍ତା ସବୁ ମଜେଦାର ଭିଡିଓ ମାନେ ଦେଖବାର୍ ଲାଗି ପ୍ଲିଜ୍ ପ୍ଲିଜ୍ ଚ୍ୟାନେଲ୍କେ ଯାଇକି ସବସ୍କ୍ରାଇବ୍ କରୁନ୍। ଭିଡିଓଟା ଇନୁ ରଖମା। ଜୟ ମା ସମଲେଇ।